ହ୍ୟାଲୋ ଆଜ୍ଞା ମାନେ, ଜୁହାର। ଆପଣମାନକେ ଫେର୍ ଥରେ ମୋର୍ ନୂଆ ବ୍ଲଗ୍ ଥି ସ୍ୱାଗତ। ଏଟା ଝାରସୁଗୁଡ଼ା ଟାଉନ୍ ଥି ସ୍ୱାଗତ ହେ ହେଲା। ଆଉ ଆଜ୍ ପେଣ୍ଡାଲ ବୁଲୁଛେଁ, ଆପଣମାନକେ ପେଣ୍ଡାଲ ଦେଖାବି, କେନ୍ କେନ୍ ଅର୍ କେନ୍ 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 ଅଛି। ଆଉ ଠିକ୍ ଅଛି, ଚାଲ ଦେଖ। ଦେଖି ପାରୁଥିବେ, ଏନା ସେଲ୍ଫି ପଏଣ୍ଟ ବି ବନେଇ ଦେଇଛନ୍। ଏଟା ଦେଖି ପାରୁଥିବ, ଝଣ୍ଡା ଛକର ଏଟା ପେଣ୍ଡାଲ ହେ। ଆଉ ଏଟା କିଏ ମାରିଛେ ଦେଖି ପାରୁଥିବ, ଏଟା ଦେଖି ହରିୟାଣା ଟେନ୍। ଆଉ ବହୁତ ସୁନ୍ଦର କରାହେଇଛେ ଏଥର, ଭଲ କରାହେଇଛେ। ଆଉ ଆପଣମାନେ ଦେଖିବେ ଭିଡ଼ିଓ ପୁରା। ଏଖେନ୍ ଯାଏସୁଁ ଆମେ, ଏଖେନ୍ ପ୍ରସାଦ ଖାଏମା। भद्रकाली नमोऽस्तु ते। प्रजां बहुलां मे करोत्वन्नं पयोहितो अस्मासु। सेवा से सब विघ्न टरे। ପ୍ରସାଦ, ପ୍ରସାଦ ଏଟା ନେଇ ଲାଇନ୍ ଦେଖି ପାରୁଥିବ। ଏଟା ଦେଖି ପାରୁଥିବ, ଏଟା ମାନେ ବାହାରି ଗନୁ, ଏଟା ପୁରୁଣା ବସ୍ତି, କାଁ ବୋଲସନ୍, ଝଣ୍ଡା, ହଁ, ଝଣ୍ଡା ଛକର ହେନୁ। ଆଉ ବହୁତ ବଢ଼ିଆ ଲାଗୁଛେ, ଲୋକମାନେ ଆଉ ପୁରା ଆଉଛନ୍, ମାନେ ଆଉଛନ୍, ମତେ ଦେଖୁଛନ୍, ମୁଇଁ ବି ଦେଖି ଦଉଛେଁ। ତମର୍ ଭାଇ ବି କମ୍ ଆଜ୍ଞା। ଇଆଡ଼େ ପୁରା ଏଟା ଦେଖୁନ୍, ଦେଖୁନ୍, ଏଟା ସେ ଫୁଲ୍ ଦେସନ୍ ଯେ ତାର୍ ଭିତର ଆଡ଼େ ପଲେଇ ଆଇନୁ। ଆଉ ଦେଖ ଫୁଲ୍ ଦୁକାନ, ଫୁଲ୍ ଦୁକାନ ଦେଖି ପାରୁଥିବ। ଆଉ ଯୋଉ ଯୋଉ ଭିତରକେ। ମାନେ ପ୍ରସାଦ ଟିକେ ନେଇଯିମା ବାପାର। ଫେର୍ ନେକ୍ସଟ ପେଣ୍ଡାଲ କେ ଯିମା ଆଉ। ଭିଡ଼ିଓ ଟିକେ ମାରିଦି। ଘରେ ଖେଦି ଦେଇଛନ୍ ଯେ ଏଇଟା ଆମେ ପେଣ୍ଡାଲ କେ ପେଣ୍ଡାଲ ମାନେ ଯାଉଛୁଁ ଆଉ ତାର୍ ସାଙ୍ଗେ ସାଙ୍ଗେ ପ୍ରସାଦ ଖାଉଛୁ। ଆଉ ଏଇଟା ଦଉଛନ୍, ଦେଖି ପାରୁଥିବ। ଆମକେ ନି ଦିଅ ତ ତାକୁ ଦେବେ। ତ ଠିକ୍ ଅଛେ, ଦେଖି ପାରୁଥିବ, ପ୍ରସାଦ ସରିଲା, ମୋର୍ ଲାଗି ନିନ। ତ ଘରୁ ଏଇଟା ଖେଦି ଦେଇଛନ୍ ଆମକେ ଯେ ଏଇଟା ଆମେ ଖାଲି ବୁଲି ବୁଲି ଭୋଗ ଖାଉଛୁଁ। ଭୋଗ ସାଙ୍ଗେ ସାଙ୍ଗେ ଭଗବାନକେ ଦର୍ଶନ ବି କରୁଛୁଁ, ଏନ୍ତା ନି ଯେ ଖାଲି ଭୋଗ ଖାଉଛୁଁ। ଆଉ ବହୁତ ବଢ଼ିଆ ଲାଗୁଛେ। ତ ଚାଲ ଆଉ ଗୋଟେ ପେଣ୍ଡାଲ ଦେଖ। ତ ଏଇଟା ଆମର ମଙ୍ଗଳ ବଜାର, ଦେଖି ପାରୁଥିବ ପେଣ୍ଡାଲ। ଆପଣମାନକେ ଦେଖୁଛେଁ ରହ, ଏଇଟା କପ୍। ଆଉ ଏନ ଏନ୍ତା ଭୋଗ ନଉଛନ୍, ଏଇଟା ଭୋଗ। ପ୍ରସାଦ କିଛି ଦେଖ ସେ ତାର। ବହୁତ ବଢ଼ିଆ ସଜା ହେଇଛେ। ଫେର୍ ଏନ୍ତା ବାହାରୁ ସେଇନ ପ୍ରସାଦ ଦେବେ କେନ୍, ଖାଇଦେମା ପ୍ରସାଦ।